ଇନଷ୍ଟାଗ୍ରାମ ଭିଡିଓ କେନ୍ତା ଭାଗୁଛେ। ଏତନେ ପକ୍କା ଭାଇରାଲ ହେବା। ଏ, ଶୁନ ତ ବେ। ସ୍ଥଳପଡ଼ା କେ ନାଟ ଦେଖି ଯିମୁ। ଯିମା। ଡେଫିନେଟଲି ଯିମା। କେ ବୋଲୁଛ? ନାସ୍ତା ପାଣି ତମର ଥିବା। ହଁ, ମୁଇଁ ମୁଙ୍ଗଫଲି ବି ମୁଇଁ ଖୁଆବି ନା। सिगरेट मेरे तरफ से। ହଁ, ଯିମା, ଯିମା, ଯିମା। ଓକେ। सब मेरे, मैं हूँ, चिंता। ଏ, ମୁଇଁ ବିଡ଼ି ପିଇବି ୟାର, ସିଗାରେଟ ଇଥର ବେକାର ଲାଗ୍ସି। अरे, तुम जो बोलोगे वो हाजिर तुम्हारे पास। ଏ ବାବୁ ମାନେ, ଶୁନ ତ, କାମ କରବ କେ? ହଁ, ଆମକେ କାମ ଆମ ଦରକାର ନାଇଁ ହୋ। ଆମେ କାମ କରବାର ଦେଖୁଛୁ କେ ତମକେ ହୋ? ଦେଖୁଛୁ କେ? ପଇସା ଦେମି ହୋ। ପଇସା କେତେକ ଦେବ ହୋ? ଡାବୁ ଡାବୁ। କେ କାମ ଅଛି ହୋ? ଆମର ଖେତେ ଟିକେ କାମ ଅଛେ ତ। କେ କାମ? ଜନ୍ଧ୍ରା ଟିକେ ଭଙ୍ଗବାର ଥିଲା, ଭଙ୍ଗି ପାରବ ତ? ହଁ, ଭଙ୍ଗି ଦେମୁ। ନେ ହୋ। ହେଇଯିବା ହୋ। ପୁରା ଘିଚି ପୁତକି ସାଫ। ଏ ଦେଖ ତ, ଦେଖ ତ, ଦେଖ ତ। ଫେର୍ ସେ ଚୋଟ ନାଇଁ ଲାଗା। ସ୍ଥଳପଡ଼ା ନାଟ ଦେଖି ଯିବାର ଅଛି ୟାର। ନାଇଁ ପାରେ ନ ହୋ, ଖୋଜି କିଚମି ଖୁବ୍ ଲାଗୁଛେ ଆଡ଼େ ଉଆଁ। ଏ ପଇସା ନାଇଁ ହେଲେ ନାଇଁ ହୋ। ଇଟା ଜନ୍ଧ୍ରା କି ପଖା ନାଇଁ ୟାର, ସାକ୍ଷାତ ଶିବ ଭଗବାନ ଲିଙ୍ଗ ଯେନ୍ତା ଲାଗୁଛେ। ଫାଇନାଲି ଆମେ ତିନଟା ସାଙ୍ଗ 5 ବର୍ଷ ପରେ ଭେଟ ହେଲା ହୋ। ଯେ ସବୁ ଭଲ୍ ଭଲ୍ ତ ସାଙ୍ଗ? ସବ୍ ଭଲ୍ ଭଲ୍ ସାଙ୍ଗ। ସବ୍ ଭଲ୍ ଭଲ୍। ସାଙ୍ଗ, ସାଙ୍ଗ ନା ବେଶୀ ବଡ଼ ମନୁଷଟେ ବନି ଯାଇଥିବେ ଆଉ। ଠିକ୍ କହଲ ସାଙ୍ଗ, ମୁଁ ବି ବଡ଼ ମନୁଷଟେ ବନିଗଲି। ମୋର୍ ବି ବେଶୀ ବଡ଼ ବଟଲର ଫ୍ୟାକ୍ଟ୍ରି ଅଛେ। ଯେ ସାଙ୍ଗ, ତମେ ବି ବଡ଼ ମନୁଷଟେ ବନି ଯାଇଥିବ ନା ହୋ? ସାଙ୍ଗ ବି ବଡ଼ ମନୁଷଟେ ବନିଥିବେ। ହଁ ସାଙ୍ଗ, ମୋର୍ ବି ବିଶେ ବଡ଼ ଚପଲର ଦୁକାନ ଅଛେ। ଏ ଚୋର୍, ଚୋର୍, ଚୋର୍! ଏ ଚୋର୍, ଏ ଚୋର୍, ରୋକ୍! ଆମରଟା ତ ହେଲା ସାଙ୍ଗ, ତମେ ବି ବେଶୀ ବଡ଼ ମନୁଷଟେ ବନିଥିବ ଆଉ। ରାଇଟ୍, ରାଇଟ୍, ରାଇଟ୍ କହଲ ସାଙ୍ଗ। ମୁଇଁ ଗୁଟେ ସିଙ୍ଗର ହୋ। ହଁ। ମୁଇଁ ନିଜେ ମ୍ୟୁଜିକ୍ କମ୍ପୋଜ କରସି। दूरे का तहरा सुहाना लगता है, तू रंगा तो ही दीवाना लगता है, दूरे का तहरा सुहाना लगता है।